ଜୁହାର ସମ୍ବଲପୁର। ଆମେ ଇସନିକା ଅଛୁ ମହାନଗର ରାସ୍ତା ଯେନ୍ ରହିଛେ, ଯେନ୍ ଜାଗାରେ ଦୁର୍ଗାପାଲି, ସେନ୍କେ ଢୁକବାର୍ ଲାଗି ଯେନ୍ ଫ୍ଲାଏଓଭର କରାହେଇଛେ, ରେଲୱେ ଫ୍ଲାଏଓଭର, ତାର୍ ସେ ଜାଗାକେ ଯିବାର୍ ଲାଗି ଆମେ ବାଟେ ବାଟେ ଅଛୁ। ଇନୁ ମହାନଗର ନିଗମ ତରଫରୁ ଗୋଟେ ସୁନ୍ଦର ପ୍ରତିକୃତି କରାହେଇଛେ, ଜୁହାର କରିକରି, ଆଉ ସମସ୍ତଙ୍କୁ ସ୍ୱାଗତ କରବାର୍ ଲାଗି ବଢ଼ିଆ ବ୍ୟବସ୍ଥା ବି କରାହେଇଛେ ଇନୁ। ବହୁତ ବଢ଼ିଆ ଲାଗୁଛେ, ସୁନ୍ଦର କରି ଗୋଟେ ଜୁହାର କରବାର ମୁଦ୍ରାରେ ଇନୁ କରାହେଇଛେ। ଯିଏ ବି ସମ୍ବଲପୁରକେ ଆସବା, ମହାନଗର ନିଗମ ରାସ୍ତାରେ, ଦୁର୍ଗାପାଲି ରାସ୍ତାରେ ସମ୍ବଲପୁର ଭିତରେ ପଶବାକେ ଚେଷ୍ଟା କରବା, ଇନୁ ଦୃଶ୍ୟ ତାକେ ଦେଖିକରି ବହୁତ ସୁନ୍ଦର ଲାଗବା। ହେଲେ ଦୁର୍ଭାଗ୍ୟ ଏ, ଇନୁ ଯେନ୍ ଫ୍ଲାଏଓଭରଟା ତିଆରି କରାଗଲା, ସେ ଫ୍ଲାଏଓଭର ନିକେ ଯିବାର୍ ଲାଗି ଦେଖୁନ୍, ରଙ୍ଗ ସାଇଡ୍‌ରେ ଲୋକ ଯାଉଛନ୍। ଯେ ଫ୍ଲାଏଓଭରକେ ଚଢ଼ବାକେ ଚାହେବା, ସେ ରଙ୍ଗ ସାଇଡ୍‌ରେ ଯାଇକରି ଫ୍ଲାଏଓଭର ନିକେ ଯାଇପାରବା। ଆଉ ସିଧା ଯେ ଆସବା, ସିଧା ରେମେଡ୍ ହେଇକରି କିନେବାକେ ପଡ଼ବା। ତ ଇନୁ ଗୁଟେ ଛକର ବ୍ୟବସ୍ଥା କରବା କଥା, ଯେନ୍ତିକରି ଗୁଲେଇକରି ଲୋକମାନେ ସୁବିଧାରେ ଯାଇପାରବେ। କିନ୍ତୁ ମହାନଗର ନିଗମ ତରଫରୁ, NH ବିଭାଗ ତରଫରୁ ଇ ବ୍ୟବସ୍ଥା ନାଇଁ କରାଯାଇ। ଏଡ଼େ ସୁନ୍ଦର ପ୍ରତିକୃତି କରାଗଲା, ସ୍ୱାଗତର ବ୍ୟବସ୍ଥା କରାଗଲା, ଲେକିନ୍ ଯେନ୍ ସ୍ୱାଗତ କରାହଉଛେ, ହୁଏତ ଇନୁ ଦୁର୍ଘଟଣା କରିକରି ତାଙ୍କୁ ମୃତ୍ୟୁକେ ଡାକିଥିଲା ଲେଖେ ବ୍ୟବସ୍ଥା କରାହେଇଛେ। ଇଆଡ଼େ ରାସ୍ତା ଆସୁଛନ୍ ଲୋକମାନେ, ଆଉ ଆସିକରି ସିଧା ରେମେଡ୍‌କେ ଯାଉଛନ୍। କିନ୍ତୁ ଯେନ୍‌ମାନେ ବୁର୍ଲା ଆଡ଼ୁ ସମ୍ବଲପୁର ଭିତରକେ ପଶବାକେ ଚାହେଁବେ, ଫ୍ଲାଏଓଭର ଦେଇକରି ଯିବାକେ ଚାହେଁବେ, ସେମାନେ କିନ୍ତୁ ରଙ୍ଗ ସାଇଡ୍‌ରେ ଆସିକରି ଢୁକବାକେ ପଡ଼ୁଛେ। ବହୁତ ଲୋକ ଆମେ ଦେଖୁଛୁଁ, ସେମାନେ ରଙ୍ଗ ସାଇଡ୍‌ରେ ଆସୁଛନ୍ ଆଉ ବ୍ରିଜ୍‌କେ, ଫ୍ଲାଏଓଭରକେ ଚଢ଼ୁଛନ୍, ଯେନ୍‌ଟା ସେମାନଙ୍କର ଲାଗି ବିପଦର କାରଣ ହେଇପାରେ। ଆଉ ସମ୍ବଲପୁରର ଯେନ୍ ଗୁଟେ ସୁନ୍ଦର ବ୍ୟବସ୍ଥା କରାହେଇଛେ, କେତେ ବଢ଼ିଆ ସ୍ୱାଗତର ବ୍ୟବସ୍ଥା କରାହେଇଛେ, ଇ ସ୍ୱାଗତର ବ୍ୟବସ୍ଥାକେ ପ୍ରକୃତରେ ସୁନ୍ଦର କରବାକେ ହେଲେ ଇନୁ ଗୁଟେ ଗୁଲେଇ ଛକ୍ କରବାର ନିହାତି ଆବଶ୍ୟକତା ରହିଛେ। ଆଶା କରୁଛୁ ମହାନଗର ନିଗମ, ଜିଲ୍ଲା ପ୍ରଶାସନ, NH ବିଭାଗ ଏତାର ପ୍ରତି ଦୃଷ୍ଟି ଦେବେ।